ଜୟ ଜଗନ୍ନାଥ ଫ୍ରେଣ୍ଡସ୍, ଆଜି ମୋର୍ ଫ୍ରିଜରେ ମୁନଗା ଥିଲା। ଚାଲୁନ୍, ମୁଇଁ ଆଜି କାଣା କରୁଛେଁ ତାହେଲେ ଦେଖାମି। ମୋର୍ ଆଜି ଲଞ୍ଚରେ ମୁଇଁ ମୁନଗା ଭାଜବି। ଆଉ ମୁନଗାକେ ମୁଇଁ କାଟି ଦେଇଛେଁ, କାଟିକିରି ମୁଇଁ ଧୋଇ ଦେଇଛେଁ। ଫାର୍ଷ୍ଟ ଇତାକୁ ଆମେ ପାଣି ଦେଇକିରି ଆମେ ସିଝେଇ ଦେମା। ବେଶୀ ପାଣି ନାଇଁ ଦଉଁ, କାଏଁଯେ କି ୱେଷ୍ଟ ହେବା। ଆମେ ଯେହେତୁ ଭାଜମା, ପାଣି ବଳିଗଲେ ସେଟା ନଷ୍ଟ ହେବା। ସେଥିଲାଗି ଆମେ ଯେତ୍କି ଦରକାର ସେତ୍କି ପାଣି ଦେମା, ଆଉ ଟିକେ ଲୁଣ ଦେଇକିନା ଆମେ ତାକୁ ସିଝେଇ ଦେମା। ଦେଖୁନ୍, ଏଟାକୁ ବେଶୀ ନାଇଁ ସିଝାବେ। ବେଶୀ ସିଝେଇ ଦେଲେ ସେଟା ଫାଟି ଫାଟି ଯାଏସି ବେଲେ ଭଜାର ଆଉ ସେତେ ମଜା ନାଇଁ ଆସେ। ଜଷ୍ଟ ତାକୁ ହାଫ୍ ବଏଲ୍ କର୍ମା, ସିଝି ଯାଇଥିବା। ଆଉ ଯଦି ବି ନାଇଁ ସିଝବା ବେଲେ ବି ସେଟା କଞ୍ଚାଳିଆ ବାସ୍ନା ଆସିଲେ ବି ଭଲ୍ ନାଇଁ ଲାଗେ। ଆମେ ଚେକ୍ କରୁଥିମା। ଆଉ ଇଟା ସିଝବାର୍ ଲାଗି ହାର୍ଡଲି 5 ମିନିଟ୍ସ ଲାଗ୍ବା। ଆମେ ଘୋଡ଼େଇ ଦେମା। ଆମେ ସବୁ ଜିନିଷକେ ଘୋଡ଼େଇ ଦଉଥିମା, ଯାର୍ ଦ୍ୱାରା କି ଆମର ଜାଳ ବି ସେଭ୍ ହେଇଯିବା ଆଉ ଆମର ଟାଇମ୍ ବି ସେଭ୍ ହେଇଯିବା, ଜିନିଷଟା ଜଲ୍ଦି ସିଝିଯିବା। ଆମର ମୁନଗା ସିଝିଲା ଭିତରେ ଆମେ ଟିକେ ପିଠଉ ରେଡ଼ି କରିଦେମା। ମୁଇଁ ତ 2 ଘଣ୍ଟା ଆଗରୁ ବତୁରେଇଥିଲି ଅରୁଆ ଚାଉଳ, ଆଉ ଅରୁଆ ଚାଉଳରେ ମୁଇଁ ମିଶେଇ ଦେଇଛେଁ, ମୁଇଁ ଇଟା ମିଶେଇକିରି ବାଟବି ପିଆଜ, ଶୁଖା ଲଙ୍କା, ଆଉ ଇଟା ଟିକେ ଧନିଆ ଆଉ ପୁସ୍ତକ ଟିକେ ଦେଇଛେଁ, ଜିରା, ଆଉ ଟିକେ ଡାଲଚିନି ଆଉ ଗୁଜୁରାତି ଆଉ ରସୁଣ। ଅଦା ନାଇଁନ, ଅଦା ଟିକେ ଥିଲେ ଅଦା ବି ଟିକେ ଦେଲେ ଭଲ୍ ଲାଗ୍ସି। ତ ଇଟା ଆମେ ଏବେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଇ ପିଠଉରେ ମୁଇଁ ଟିକେ ଭୃସଙ୍ଗ ପତ୍ର ପକେଇକିରି ବାଟିଦେବି। ଇଟା ଟେଷ୍ଟ ବି ଲାଗ୍ସି ଆଉ ଦେହ ପାଇଁ ବି ଭୃସଙ୍ଗ ପତ୍ରର ବହୁତ ଫାଇଦାମନ୍ଦ ଅଛେ। ସବୁ ବହୁତ ଭଲ୍ ଏ ଦେହ ଲାଗି। ଏଥିରେ ତ ଆମେ ଫୁଟଣ ଫୁଟଣ କିଛି ନାଇଁ କରୁ, ସେଥିଲାଗି ମୁଇଁ ଭୃସଙ୍ଗ ପତ୍ର ଟିକେ ଫ୍ରେଶଟା ମିଶେଇକିରି ବାଟିଦେବି। ଦେଖୁନ୍, ହେଇଗଲା ଆମର ଚାଉଳ ପେଷ୍ଟ। ଆମର ମୁନଗା ବି ସିଝି ଯାଇଛେ। ଦେଖୁନ୍, ଗୋଟା ଗୋଟା ଅଛେ, କିନ୍ତୁ ସିଝି ଯାଇଛେ। ଦେଖୁନ୍, ମୁନଗାରେ ଟିକେ ମିଶେଇ ଦେଇଛେ ହଳଦୀ ଗୁଣ୍ଡ, ଟିକେ ନ ଦେଇଛେ ଲୁଣ, କାଏଁଯେ କି ମୁଇଁ ସିଝାଲା ବେଳେ ଲୁଣ ଦେଇଥିଲି। ଟିକେ ଲଙ୍କା ଗୁଣ୍ଡ। ମୁଇଁ ଯେନ୍ ଚାଉଳ ପେଷ୍ଟ କରିଛେ, ସେ ଚାଉଳ ପେଷ୍ଟରୁ ଆମେ ଫାର୍ଷ୍ଟ 2 ସ୍ପୁନ୍ ଇନ ମିଶାମା, ତାପରେ ଟିକେ ଘାଣ୍ଟି ଦେମା, ତାପରେ ଆଉ ଦରକାର ହେଲେ ଦେମା, ନହେଲେ ନାଇଁ ଦଉଁ। ତ ଇଟା ଦେଖୁନ୍, ଭଲ୍ କରି ପୁରା କୋଟିଂ ହେଇଯାଇଛେ। ସେ ହିସାବରେ ଦେବେ ଯେନ୍ତି କି ସବୁଆଡ଼େ ଲାଗି ପାରବା। ଆଉ ଯଦି ବେଶୀ ବି ହେଇଗଲା ବେଲେ କିଛି ନାଇଁ, ଆମେ ଫେର୍ ଥରେ ପିଠଉଟା ବାହାର କରିଦେଇକିରି କଂସାରୁ ରଖିଦେଇ ପାରମା। ଏନ୍ତା ଆମେ କରିଦେମା। ଇଟା ମୁଇଁ ଗୋଟେ କଢ଼େଇ ନେଇଛେ, ତାପଛେ କିଛି ସୋରଷ ତେଲ ପକେଇଦେବି, ବେଶୀ ନାଇଁ ପକାଏ, ଟିକେ ସୋରଷ ତେଲ। ଆଉ ଏନ୍ତା କଢ଼େଇ ମୁଇଁ କାଁଜେ ୟୁଜ୍ କରସି କି ଇଟା ପୁରା ଅଲରେଡ଼ି ରାନ୍ଧି ରାନ୍ଧିକି ତେଲିଆ ହେଇଯାଇଛେ ନା, ଇନ ଭଜା ଫଜା ସବୁ ଭଲ୍ ଇଜିରେ ବାହାରି ଯାଏସି, ସେଥିଲାଗି ମୁଇଁ କଢ଼େଇଟା ନେଇଛେ। ଚାରିଆଡ଼େ ଆମେ ଟିକେ ବୁଲେଇ ଦେମା ଏନ୍ତା। ଦେଖୁନ୍, ତେଲଟା ଗରମ ହେଇଗଲା, ତ ଆମେ ସବୁ ଯାକ ମୁଇଁ ପକେଇ ଦେଇଛେ ଏକା ସାଙ୍ଗରେ। ଏମିତି ଗୋଟେ ଗୋଟେ କିରି ନାଇଁ ପକେଇ, ଏକା ସାଙ୍ଗରେ ସବୁ ଯାକ ପକେଇ ଦେଇଛେ। ପକେଇ ସାରିଲା ପରେ ତାକୁ ଟିକେ ମୁଇଁ ଏମିତି ସେପାରେଟ୍ କରିଦେମି। ଆମର ଏକା ସାଙ୍ଗରେ ସବୁ ଯାକ ଭଜା ଉସ୍କିକିନା ପଳେଇ ଆସବା ଆଉ ତେଲ ବାଟେ ତେଲ ବି ରହିଯିବା। ଆପଣମାନେ କେନ୍ତା କରସନ୍ ଯେ କମେଣ୍ଟରେ ବତାବେ, ମୁନଗା କେନ୍ତା ଭାଜସନ୍। ଆଉ ଆକ୍ଚୁଆଲି ମୁନଗାଟା ଆମର୍ ଦେହ ଲାଗି ବହୁତ ଯେ ଭଲ୍ ଏ। ଇଟାକେ ଆକ୍ଚୁଆଲି ମୁନଗାକେ ଇଂଲିଶରେ ମୋରିଙ୍ଗା କହେସନ୍ ଆଉ ଇଟାକେ ମିରାକିଲ୍ ଟ୍ରି ବୋଲିକିନା କହେସନ୍। ଇଟାର ପତ୍ର, ଫୁଲ, ଫଳ ସବୁ କିଛିକେ ଆମେ ଖାଇସୁଁ, ୟୁଜ୍ କରସୁଁ। ଆଉ ପତ୍ର ବି ଇଟାର ବହୁତ କାମ ଦେସି ହେଲ୍ଥ ଲାଗି। ଇଟା actually high BP, high sugar, high cholesterol ଇସବୁକେ ବାଲାନ୍ସ ରଖସି, ମାନେ କଣ୍ଟ୍ରୋଲ କରସି। ଆଉ ହାର୍ଟକେ ବି ଇଟା ହେଲ୍ଦି ରଖସି। ଇନୁ ଆମେ ବହୁତ ସାରା ଆମେ ଭିଟାମିନ୍ସ ଆଉ ମିନେରାଲ୍ସ ବି ପାଇପାରମା। ଆଉ ଡାଇଜେସନରେ ବି ହେଲ୍ପ କରସି, ଇମ୍ୟୁନିଟି ଡେଭଲପ୍ କରସି ବଡିରେ, ମାନେ ବହୁତ ଇଟାର ଔଷଧୀୟ ଗୁଣ ଅଛେ। ଆଗ ତ ଇଟା ଘରେ ଘରେ, ସମସ୍ତଙ୍କ ଘରେ ଘରେ ମିଳୁଥିଲା। ଆକ୍ଚୁଆଲି ମୁନଗା କିଣବାକେ ନାଇଁ ପଡୁଥିଲା, କିନ୍ତୁ ଆଜି ମୁନଗା କିଣମି ବେଲେ ବି ମାର୍କେଟରେ ଆଭେଲେବଲ୍ ନାଇଁ ରହବାର୍, କାରଣ କି ସମସ୍ତେ ଏବେ ମୁନଗା ଖାଉଛନ୍। ଯେତେ ରେଟ୍ ହେଲେ ବି ଏ ମୁନଗା ସମସ୍ତେ କିଣୁଛନ୍। ଆଉ ବାରିରେ ତ ଛାଡ଼ୁନ୍, ଗଛ ତ ଆଉ ଦେଖବାକେ ନାଇଁ ମିଲବାର୍। ଆଉ ଇ ମୁନଗାରେ ବି ବହୁତ ଆମେ ଆଇଟମ୍ ବନେଇ ପାରମା। ଆଜି ମୁଇଁ ଇଟା ଭଜା ଦେଖନ୍ କେତେ ଇଜି ମେଥଡ଼ରେ କଲି। ଆମେ ଗୋଟେ ଗୋଟେ କରି ଭାଜବାକେ ବି ନାଇଁ ପଡ଼େ କି ବେଶୀ ତେଲ ବି ଦେବାକେ ନାଇଁ ପଡ଼େ। ଆଉ ଦେଖୁନ୍, ମୋର୍ ଭଜା କମ୍ପ୍ଲିଟଲି ହେଇଗଲା। ଆଉ ତେଲ ମାନେ ବି, ଏକ୍ସଟ୍ରା ତେଲ ମାନେ ଦେଖୁନ୍ ବାହାରି ଗଲା, ଏକ୍ସଟ୍ରା ତେଲ ମାନେ। ଏବେ ଆମେ ଭଜାକେ ବାହାର କରିଦେମା, ଗ୍ୟାସ୍ ବନ୍ଦ କରିଦେମା ଆଉ ଭଜାକେ ବାହାର କରିଦେମା। ଦେଖୁନ୍, ଆମର କେଡ଼େ ସୁନ୍ଦର ଭଜା ବହୁତ କମ୍ ସମୟରେ ରେଡ଼ି ହେଇଗଲା। ଆପଣମାନେ କେନ୍ତା ଭାଜସନ୍ ଯେ କହବେ। ଚାଲୁନ୍ ତାହେଲେ ଏବେ ମୋର୍ ଲଞ୍ଚ ପ୍ଲେଟ୍ ରେଡ଼ି କରିଦେମା, ଆଉ କାଣା କରିଛେଁ ଯେ ଦେଖମା। ଆଜି ମୁଇଁ କରିଛେଁ ଡାଲି, ଭଜା, ସାଲାଡ, ଭାତ, ପନିର ଆଉ ପାପଡ଼। ତ ଫ୍ରେଣ୍ଡସ୍, ରେଡ଼ି ହେଇଗଲା ମୋର୍ ଲଞ୍ଚ ପ୍ଲେଟ୍। ଆପଣମାନଙ୍କୁ କେନ୍ତା ଲାଗଲା ଆଜିର ରେସିପି, କମେଣ୍ଟରେ ଜଣାବେ। ଆଉ ଯଦି କିଛି ମତାମତ ଦେବାକେ ଚାହିଁବେ, ତାହେଲେ ମତାମତ ଦେଇପାରବେ। ଆଉ ଆପଣ ଏ ମୁନଗାରେ କାଣା କାଣା ରେସିପି ଆଉ ବନାସନ୍, ସେଟା ବି ଲେଖିକିରି ଜଣେଇ ପାରବେ। ଆଉ ମୁନଗାକୁ ବି ଆଉ କେନ୍ତା ଷ୍ଟାଇଲରେ ଭାଜସନ୍, ସେଟା ବି କମେଣ୍ଟରେ ଲେଖିପାରବେ। ତାହେଲେ ଆଜି ଲାଗି ଏତ୍କି। Thanks for watching. Bye. Jay Jagannath.